ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ଫେର୍ ଥରେ ମୋର୍ ନୂଆ ଭିଡ଼ିଓରେ ସ୍ୱାଗତ। ଆଉ ଇ ଭିଡ଼ିଓଟା ହଉଛେ ସେପ୍ଟେମ୍ବର 3 ତାରିଖର। ମୁଇଁ ସେପ୍ଟେମ୍ବର 2 ତାରିଖ ଖରିଆର ଗଲି, ସନ୍ଧ୍ୟା ଟାଇମ୍ରେ ପହଞ୍ଚିଲି। ଆଉ ଇଟା ଆର ଦିନ ଥିଲା ବଡ଼ ଏକାଦଶୀ, ତ ମୁଇଁ ବି ବଡ଼ ଏକାଦଶୀ ଉପାସ ରହେସିଁ। ତ ଇଟା ମୋର୍ ଦୁଇଟା କାକି, ମୁଇଁ ସେମାନକେ ନୂଆମା ଡାକସିଁ। ତ ଇ ଦୁଇଟା ନୂଆମା ସାଙ୍ଗେ ମୁଇଁ ବଡ଼ ଦଧି ବାମନ ମନ୍ଦିର କହେସନ୍ ଆମର୍ ଖରିଆରର, ତ ସେନେ ସବୁ ଲୋକ୍ ବଡ଼ଗୁଡ଼ି ଏଖା କହେସନ୍ ଇଟାକେ, ଇ ମନ୍ଦିରକେ। ଆଉ ଇନେ ଜଗନ୍ନାଥ ଭଗବାନକେ ପୂଜା କରାହେସି। ତ ଇ ମନ୍ଦିରକେ ବହୁତ ଲୋକ୍ ଆଏସନ୍ ଏକାଦଶୀ ଦିନ। ତ ନୂଆମା ଜଲ୍ଦି ଟିକେ ଯଉଁ, ନାହେଲେ ବହୁତ ଭିଡ଼ ହେବା କହେଲେ। ତ ଆମେ ଇଟା ସକାଲର 8:30 ହେଇଥିଲା ନାର୍ ପଲେଇ ଆସ୍ସୁଁ। ହେ 9-10 ବଜେ ଆଡ଼େ ବହୁତ ଭିଡ଼ ହେସି। ନୂଆମା ମାନେ ସବୁବେଲେ ଆସୁଛନ୍ ନା, ନୂଆମା ତ ଦୁଇଟା ଏକାଦଶୀ ମାସକେ ରହେସନ୍। ତ ଇ ମନ୍ଦିରକେ ଏଖା ଆଏସନ୍ ଆଉ ଉଜାଗର ବି ରହେସନ୍ ବଡ଼ ଏକାଦଶୀ ଦିନ ନୂଆମା ମାନେ। ତ ଆଜି କାଣା ହେଲା ମନ୍ଦିରରେ ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଇ ମନ୍ଦିର ବହୁତ ପୁରୁଣା ମନ୍ଦିର, କିଏ ବନେଇଥିଲେ ଯେ କିଏ ବି ନେଇ ଜାଣନ୍। ସବୁ ଲୋକ୍ କହେସନ୍ ଯେ ଇଟା ଭଗବାନ ଗଢ଼ଲା ମନ୍ଦିର କହେସନ୍। ବହୁତ ବଡ଼ ବଡ଼ ଖମ୍ବା ମାନେ ଅଛେ ଇ ମନ୍ଦିରର, ଆଉ ପଥରରେ ଏଖା ବନିଛେ। ଏବେ ଟିକେ ଟିକେ ଟାଇଲ୍ସ ଫାଇଲ୍ସ ଭିତରେ ଲଗେଇଛନ୍, ନାହେଲେ ପୁରା ଇଏ ପଥର ମାନେ ଆଗେ ଦିଶେ ଇ ମନ୍ଦିରର। ଆଉ ଇନେ ଗୁଟେ ଜଗନ୍ନାଥ ଭଗବାନକେ ହିଁ ପୂଜା କରାହେସି। ଆଉ ଇଟା ମନ୍ଦିରର ରାସ୍ତା ମାନେ ପୁରା ଛୋଟ ଛୋଟ, ଲୁହି କରି ପୁରା ଆସବାକେ ପଡ଼ସି, ଏନ୍ତା ପୁରା ବଡ଼ ବଡ଼ ନେଇନା। ପୁରା ଛୋଟ ବେଲେ ପୁରା ଛୋଟ। ଇଟା ଦେଖନ୍, ପୁରା ଛୋଟ ରାସ୍ତା, ବହୁତ ପୁରୁଣା ମନ୍ଦିର। ଆଉ ବହୁତ ବିଶ୍ୱାସ କରସନ୍ ଇ ମନ୍ଦିରକେ ସଭେ। ତିନଟା ମନ୍ଦିର, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ତିନଟା ମନ୍ଦିର ଏକ୍ସଟ୍ରା ଏକ୍ସଟ୍ରା ଅଛେ ଆମର୍ ଖରିଆର ନେ। ତ ଇଟାକେ ବଡ଼ ଦଧି ବାମନ ମନ୍ଦିର କହେସନ୍। ତ ଆଜି ଖରିଆରରେ କାଣା ହେଲା ସବୁ ସେୟାର କରିଛେଁ। ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ମୋର୍ ଭିଡ଼ିଓକେ like, share, comment, follow, subscribe କରିଦେବେ। ଆଉ ଗୁଟେ ବି ପୂଜା ଥିଲା ଆମର୍, ତ ହେଥିର୍ ଲାଗି ଏଖା ଆମେ ଖରିଆର ଆସ୍ନୁ। ଇଟା ଦେଖନ୍ କେତେ ବଡ଼ ବଡ଼ ଖମ୍ବା ମାନେ, ଇଟା ସବୁ ପଥରର ଖମ୍ବା, ବେଲେ ଗୁଟେ ଗୁଟେ ପଥରକେ ତାର୍ ତାର୍ ଉପରେ ଦି ଦି କରି ଇଟା ବନା ହେଇଛେ। ଆର୍ ଇ ଯେନ୍ ପଛଆଡ଼େ ଇଟା ଏବେ ଏବେ ବନେଇଛନ୍, ବେଲେ କେତେ ବର୍ଷ ହେଇଥିବା ନା ଏବେ ନେଇସେ। ବାକି ଇ ମନ୍ଦିରଟା ଯେନ୍ଟା ଆପଣ ଦେଖୁଛନ୍, ସେ ମନ୍ଦିର ପୁରା ପଥରରେ ଏଖା ଗଢ଼ା ହେଇଛେ ଆର୍ ପୁରା ଛୋଟ ଛୋଟ ରାସ୍ତା। ଆଉ ଇ ମନ୍ଦିରକେ ବିଶ୍ୱକର୍ମା ଗଢ଼ିଥିଲେ ବୋଲିକରି ସଭେ କହେସନ୍, କେନ୍ ରଜା ଗଢ଼ିଛନ୍ ବୋଲିକରି କେବେ ବି କିଏ ନେଇ କହନ୍। ଆମର୍ ପଡ଼ା ଆଖର୍ ପାଖର୍ ଯେତ୍କି ବି ବ୍ରାହ୍ମଣ ଲୋକ୍ ଆଉ ଆମର୍ ପାଇକ୍ କାଷ୍ଟର ଯଦି ବ୍ରତ କରୁଛନ୍ ବେଲେ ବଡ଼ ଦଧି ବାମନ ମନ୍ଦିର ପାଖେ ଏଖା ନେଇକରି ରୋଷଣୀ ଯାତ୍ରାଟା କରସନ୍, ସେନେ ନେଇକରି ଏଖା ଦୌଡ଼ାସନ୍। ବ୍ରତ ଟାଇମ୍ରେ ଯେନ୍ ଗଡ଼ୁ ଧରିକରି ଦୌଡ଼ିସନ୍ ଆର୍ ମାମୁଁ ମାନେ ଛେକସନ୍ ଯେ ସେନେ ଏଖା କରାହେସି। ଆଉ ଇଟା ସନ୍ଧ୍ୟା ଟାଇମ୍ର ଭିଡ଼ିଓ, ଆମେ ମାର୍କେଟିଂ କରି ଯାଇଥିଲୁ। ବାବୁ ଇଟା କାଣା କାଣି କିଣବା, ଇନେ ଟିକେ କିଣାକୁଣି କରିଦେମୁ, ତାପରେ ଆମେ ବୁଲି ଯିମୁ ସର ଘରକେ। ହେନର୍ ବି ଛୋଟିଆ କ୍ଲିପ୍ ଗୁଟେ ମୁଇଁ ସେୟାର କରି। ଯେନ୍ଟା ବି ଗୁଟେ ବାଛ। କେନ୍ଟା ବାଛୁ? ଇନେ ସବୁ ଗୁପଚୁପ୍ ବି ଇନେ ପ୍ୟାକେଟ୍ ବାଲା ମିଲୁଛେ। ଗୁପଚୁପ୍ ବି ପ୍ୟାକେଟ୍ ବାଲା। ଆଲୁ ଚିପ୍ସ ବି ଅଛି। ରିଙ୍ଗ ବାଲା କୁରକୁରେ। ରିଙ୍ଗ ବାଲା ବଡ଼ି ବି ଅଛି। ଆଲୁ ଚିପ୍ସ କେନ୍? ନେମୁ କି? କରମୁ? ହେଁ? କେତେ ଟଙ୍କା ନେଲେ? ମୁଇଁ ଦେଖସି। 60 ଟଙ୍କା। ଆଚ୍ଛା, ଓକେ। ଏଟା କେତେ ଟଙ୍କା? ଏବେ ଆମେ ସର ଘର ଆସି ସାରଲୁ ନା, ଆଉ ଏଇଟା ସାନ ଭଞ୍ଜା ତାଙ୍କର ମାମା ପାଖେ କେନ୍ତା ଗେଲ ହଉଛନ୍, ହଂସରୁଟା ପୁରା। ହସୁଛନ୍। ଆଜି ଏକାଦଶୀ ଅଛେ, ତ ମୁଇଁ ଘରେ ଥିଲେ ବି ସବୁବେଲେ ଏନ୍ତା ସାବୁଦାନା ପୁରୀ ବନେଇ କରିଦେସି। ମୋର୍ ହଜବେଣ୍ଡ ବି ଉପାସ ରହେସନ୍, ତ ଆଜି ଇନେ ଖରିଆର୍ ନେ ବି ସାବୁଦାନା ପୁରୀ ବନେଇ ଦଉଛେଁ। ଆଉ ଏଇଟା ଖଟା ବନଲା ନା। ନୂଆମା ଘର ଆଡ଼େ ବିଲକୁଲ ଆଇଁଷ ନେଇ ଖାନ୍ କେବେ ବି, ତ ଇ ଘରର ସବୁ ଭଲ୍ ବାସନ ସବୁ ମୁଇଁ ଘରେ ଏକ୍ସଟ୍ରା ରଖିଥିସି। ଇନେ ବି ଆସଲାକେ ଯାହା ଅସୁବିଧା ତ ହେଲା। ଆର୍ କେନ୍ତା ହେଇଛେ ସାବୁଦାନା ପୁରୀ, କମେଣ୍ଟରେ କହେବେ। ଏଟା ଚଟକି ଏନ୍ତା ଗୁଟେ ଗୁଟେ କରି ଥାପି ଥାପି କରି ବନାବାକେ ପଡ଼ସି। କେନ୍ତା ଲାଗୁଛେ? ଚିନି ନି ପକେଇବା କି ଖଟାନେ? ଖଟାନେ ଚିନି ପକେଇଦେବି କି? ଇନେ ବଢ଼ିଆ କରି ବସି ହେବା। କେନ୍ତା ଲାଗୁଛେ? ଆର୍ ଖେଲେ ମାଗବ ଏନ୍ତା, ମୁଇଁ ବନେଇ ଦେସି।